ଅଛନ୍। ହ୍ୟାଲୋ ଏଭ୍ରିୱାନ୍, ଜୁହାର ସମସ୍ତଙ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ମୁଇଁ ଫେର୍ ଆସିଗଲି ଆଉ ଗୁଟେ ଭ୍ଲଗ୍ ସାଙ୍ଗେ। ଆଜି ଆମେ ଯାଉଛୁ ଇଣ୍ଡିଆନ୍ ଗ୍ରସରୀ, ତ ମୁଇଁ ଭାବଲି କି ଆପଣମାନଙ୍କୁ ନେଇକରି ଯିମି ମୋର୍ ସାଙ୍ଗେ ପୁରା ସପିଂ କରି। ଆମେ ସେୟାର କରମି ଇନ କେନ୍ତା କାଣା ମିଲସି। ବହୁତ ଜଣଙ୍କର କ୍ୱେଶ୍ଚନ୍ ଥିସି ଏବେ ବି କି ତମର ସେନ ପରିବା ମିଲସି କି ନି, ସବୁ ଜିନିଷ୍। ତ ଚାଲୁନ୍ ମୋର୍ ସାଙ୍ଗେ, ଆପଣ ନିଜେ ହିଁ ଦେଖିବେ କି ଇନ ଇଣ୍ଡିଆନ୍ ଗ୍ରସରୀଟା କେନ୍ତା ଥିସି। ହୋପ୍ ଆପଣମାନେ ଆଜି ଏନ୍ଜୟ କରିବେ ଏଇ ଭିଡିଓଟା। ତ ଚାଲୁନ୍ ଏବେ ଯିମା ଇଣ୍ଡିଆନ୍ ଗ୍ରସରୀ। Your destination is on the right. ଇହାଦେ ଆମେ ଜଷ୍ଟ ପହଞ୍ଚି ଗଲୁ। ଆଉ ଇଟା ହଉଛେ ପଟେଲ ବ୍ରଦର୍ସ। ଇଟା ହଉଛେ ଗୁଟେ ଆକ୍ଚୁଆଲି ଇଣ୍ଡିଆନ୍ ଚେନ୍ଟେ, ପୁରା ଅଲ୍ ଓଭର USA ଅଛେ। ଇନ ଯେତେ ବି ଇଣ୍ଡିଆନ୍ ସାମାନ ନା ଆପଣଙ୍କୁ ଇଠାନେ ଦେଖବାର୍ ମିଲବା। ତ ଇହାଦେ ଜଷ୍ଟ ପହଞ୍ଚିଛୁ, ଟିକେ ସପିଂ କରିବୁ। ଆଜି ୱିକ୍ ଡେଜ୍ ହେ, ତ ମୋଷ୍ଟଲି ଖାଲି ହିଁ ଥିବା ମତେ ଲାଗୁଛେ। ପୁରା ଅଟୋଟେ ବୋହି ଆଣିଛନ୍ତି, ଆସେମ୍ବଲ୍ କରିଥିବା। ଦେବାଂଶ, ଅଟୋଟେ ଦେଖ। ଆଉ ଇଟା ହଉଛେ ଭିତରଟା, ଆପଣମାନେ ଦେଖୁଥିବେ କେତେ ବଡ଼ ଷ୍ଟୋରଟା ଅଛେ। ସବୁ ଜିନିଷ୍ ଆମେ ଘରେ ଯେତେ ୟୁଜ୍ କରସୁଁ ସବୁ ହିଁ ମିଲସି। ଇଟା ହଉଛେ ସବଜି ସାଇଡ୍‌ଟା, ଯେନ କି ଆମେ ପରିବା ନେସୁଁ ସବୁ ଜିନିଷ୍। ତ ଦେଖମା ଚାଲୁନ୍ କାଣା କାଣା ମିଲୁଛେ। ଇନ ଅଛେ ଆମର୍ ବିନ୍ସ ଅଛେ, ମଟର ଅଛେ, ଗୁଆର ସିମ୍ ବି ଅଛେ, ଆମର୍ ଝୁନଗା ବି ଅଛେ। ଆଉ ହିଆଡ଼କେ ଆପଣମାନେ ଦେଖୁଥିବେ ସିମ୍ ବି ଅଛେ, ତାର ଭେରାଇଟି ଦୁଇଟା ଟାଇପ୍‌ର ଥିସି ସବୁବେଳେ। କଙ୍କଡ଼ୋ ବି ଅଛେ, ବଟ୍ କଙ୍କଡ଼ୋର କ୍ୱାଲିଟି ଆପଣମାନେ ଦେଖୁଥିବେ ଭଲ୍ ନାଇଁନ। ଆଉ କରଲା ଅଛେ, ଆଉ ବହୁତ ସାରା ବ୍ୟାଙ୍ଗନ୍ ଥିସି, ଡିଫରେଣ୍ଟ ଟାଇପ୍ ଅଫ୍। ଆଉ ତାପରେ ଆମର କୁନ୍ଦ୍ରୁ ବି ଅଛେ। ଇନ ଦେଖୁନ୍ ବ୍ୟାଙ୍ଗନ୍ ଗ୍ରୀନ୍‌ଟା ବି ଅଛେ, ପର୍ପଲ୍ ଟାଇପ୍‌ର ଅଛେ, ଟିକେ ଡାର୍କ ପର୍ପଲ୍ ଅଛେ, ଆଉ ଗୁଟେ ଫିର୍ ଗ୍ରୀନ୍‌ର ଲମ୍ବା ସାଇଜ୍‌ର ଅଛେ। ଆମ୍ ଇନ ବର୍ଷ ସାରା ହିଁ ମିଲସି, ତ କଞ୍ଚା ଆମ୍ ମିଲଛେ। ଇଟା ଆମର ଛଚିନ୍ଦ୍ରା ଆଉ ସ୍ନେକ୍ ଗର୍ଡ କାଣା ଯେନ୍ ବଲସନ୍, ପୁଟଲ ଅଛେ, ଅଦା ଅଛେ, ହଲ୍ଦି ବି କଞ୍ଚାଟା ଅଛେ। ଆଉ ଇଆଡ଼କେ ଦେଖୁନ୍ ଆମର୍ କୁସେର୍ ବି ମିଲୁଛେ ଇଠାନେ, ଆଉ ଲେସୁନ୍ ଆମର୍ ଛଡ଼ା ବି ମିଲସି, ଆଉ ମୁଡ଼ାଟା ବି ମିଲସି। ଆଉ ଇଠାନେ ଦେଖୁନ୍ କୁବି ଅଛେ, ଆମର୍ ଫୁଲକୁବି ଅଛେ, ବନ୍ଧାକୁବି, ଫୁଲକୁବି ବହୁତ ସବୁ ଜାଗାରେ ହିଁ ମିଲସି। ଆମେରିକାନ୍ ଷ୍ଟୋର୍ ବି ଗଲେ ହିଁ ମିଲସି, ଇଣ୍ଡିଆନ୍ ଷ୍ଟୋର୍ ବି ଥିସି। ଇନ ଆମର୍ ପପେୟା ଅଛେ, ଆଉ ଆଲୁ ଅଛେ, ବହୁତ ସାରା ଫ୍ରୁଟ୍ସ ଅଛେ, ପାଚଲା ପପିତା ବି ଅଛେ ଇଠାନେ। ଆଉ ଇଆଡ଼କେ ଆପଣ ଯେ ବହୁତ ବଡ଼ ଷ୍ଟୋରଟା ଥିଲା ଏଇଟା, ତ ବହୁତ ସାରା ଜିନିଷ୍ ରଖା ହେଇଥିସି। ଇଆଡ଼େ ଲେମ୍ବୁ ଅଛେ, ବାଇଗଣ ବି ଅଛେ। ତ ଚାଲୁନ୍ ଜଲ୍ଦି ଜଲ୍ଦି ସେ ମୁଇଁ କିନମି ଆଉ ଫିର୍ ସେ ଆପଣଙ୍କର ସାଙ୍ଗେ କଥା ହେମି। ନିଅ। ଫେର୍ ମାମା ନେଲେ। What is this? Mama, what is this? This, what is this? ଭଜା କଲ? କେତେ ଚିଲି ଅଛେ, କେତେ ଭେରାଇଟିର ଦେଖ ନା। ଏଇଟା ଗୋଟେ ନେସି। ଇଣ୍ଡିଆନ୍ ଷ୍ଟୋର୍ ବି ନା ଆମେରିକାନ୍ ଯେତେ ବି ସବଜି ଥିସି ନା ରଖିଥିସନ୍, ଯେନ୍ତା କି ଇଟା ଜୁକିନି ଅଛି, ଇଠାନେ ଦେଖୁନ୍ କେତେ ସାରା ଲାଉ ଅଛି, ଲାଉଟା ବହୁତ ମିଲସି। ଆମର୍ ଆଡ଼େ ଏତେ ନି ଖାଉଥାଇ, ମୁଇଁ ଯେତେବେଳେ ଛୋଟ୍ ଥିଲି ଆମ ଘରେ ନାଇଁ କୁକିଂ ହଉଥାଇ, ବଟ୍ ପରେ ପରେ ସବୁ ଜିନିଷ୍ ଇଣ୍ଟ୍ରୋଡ୍ୟୁସ୍ ହେଇଥିଲା। ମାଖନ୍ ଅଛେ, କଖାରୁ ଅଛେ, ଇଠାନେ ସାରୁ ବି ଅଛେ। ଆଉ ଇଟା ବି ଗୁଟେ କାଣା ରଖା ହେଇଥିଲା, ଏଟା ମୁଇଁ ନାଇଁ ଜାନି, କେବେ ନାଇଁ କିନି, ଲାଉ ଟାଇପ୍‌ର ଏଇ ଜିନିଷଟା। ଅଦା ଦେଖୁନ୍, ଅଦା ବି ମିଲୁଛେ, ଲସୁନ୍ ବି ମିଲୁଛେ। ଆଉ ଯେନ୍ତା କି ମୁଇଁ କହିଲି ଆମେରିକାନ୍ ଷ୍ଟୋର୍‌ରେ ବି ନା ଯେନ୍ତା ଅଦା ଅଛି, ଆମର୍ ଲେସୁନ୍ ଅଛି, କେତେଟା ଜିନିଷ୍ ମିଲସି ପ୍ରାୟ, ବାଇଗନ୍ ବହୁତ ମିଲସି। କେବେ ମୁଇଁ ଆପଣଙ୍କୁ ଆମେରିକାନ୍ ଷ୍ଟୋର୍ ବି ନେଇକରି ଯିମି। ଆଉ ଇଟା ଦେଖୁନ୍ ଆମର୍ କନ୍ଦା ବି ମିଲୁଛେ। ଏଟା ହିଁ ଏନ୍ତା ହିଁ ରୋଲ୍ ମାନେ ଥିସି, ନିଜେ ନିଜେ ହିଁ ଯାହା କିନବାର୍ ଥିସି, ନିଜେ ହିଁ ପ୍ୟାକ୍ କରବେ, ଆଉ ଯାଇକରି ଏଟ୍ the and bill କରବେ। ଇଣ୍ଡିଆରେ ଯେନ୍ତା ସୁପର ମାର୍କେଟ ମାନେ ଆଜକାଲ ହେଇଗଲାନ ସବୁଆଡ଼େ। ଆଉ ଏଠାନେ ଆଲୁ ଅଛି, ଆଲୁର ଭେରାଇଟି ଥିସି। ମତେ ଇ ହ୍ୱାଇଟ୍ ଆଲୁଟା ବହୁତ ଭଲ୍ ଲାଗ୍ସି, ତ ମୁଇଁ ନେଇକରି ଆସୁଛେ ଏଟା। ଶାଗ୍ ବି ଆପଣ ଦେଖୁନ୍, ମତେ ସାରୁ ପତର୍ ମିଲିଗଲା, ଆମ୍ ଡାଲ୍ ମାନେ ବି ଅଛେ, ପୂଜା ପୂଜି ଥି ମାନେ ଦରକାର ହେଲେ ଆମେ କିନସୁଁ। ଧନିଆ ପତର୍, ପୁଦିନା ପତର୍, ତାପରେ ଆମର୍ ମିସିଙ୍ଗା ପତର୍ ଯେନ୍ଟା କି ପ୍ୟାକେଟ୍ ହିଁ କରିଥିସି। ଆଉ ଫିର୍ ସବୁ ଜିନିଷ୍ ହିଁ ମିଲସି, ଆପଣମାନେ ଦେଖୁଥିବେ। ଖାଲି ଗୁଟେ ଜିନିଷ୍ ମତେ ନାଇଁ ମିଲସି, କଡି ଆଉ ହେଣୁଆଟା ନାଇଁ ମିଲସି ଏଠାନେ, ଯେନ୍ଟା କି ଟିପିକାଲ୍ ସମ୍ବଲପୁରୀରେ ଆମେ ଖାଏସୁଁ, ତ ମୁଇଁ ଇଣ୍ଡିଆରୁ ହିଁ ନେଇକରି ଆସି। ଅନିଅନ୍ ଅଛି, ଅନିଅନ୍‌ରେ ବି ଭେରାଇଟି ଥିସି। ୱିକ୍ ଡେରେ ଆମେ ଯାଇଥିଲୁ, ତ ଆପଣମାନେ ଦେଖୁଥିବେ ପୁରା ଖାଲି ଅଛେ ଷ୍ଟୋରଟା, ତ ଆରାମସେ ମୋର୍ ସପିଂ ହେଇଗଲା। ସୋନପାପଡ଼ି ମିଠା ଏଟା। ଏଟା ହଉଛେ ବାସନ ସେକ୍ସନ୍, ସବୁ ବାସନ ବୁସନା ଯେତେ ଜିନିଷ୍ ଟିକେ କଷ୍ଟଲି ଥିସି, ବଟ୍ ମିଲସି। ଆଉ ଏଟା ହଉଛେ ଆମର୍ ସାବୁନ ମାନେ ସବୁ, ଲାଇଫବୟ ନୁ ନେଇକରି ସନ୍ତୁର, ଲାଇଫବୟ, ଚନ୍ଦ୍ରକା, ମେଡ଼ିମିକ୍ସ, ଯେ ସିନ୍ଥଲ, ସବୁ ସାବୁନ ବି ଅଛେ ଏଠାନେ। ଟାଇଡ୍‌ର, ରିନ୍ ବାମ୍, ଭିମ୍ ବାର୍। ସବୁ ଧୂପକାଠି ମାନେ ଅଛେ। ଆଉ ଏଇଟା ହଉଛେ ଭଗବାନଙ୍କର ସାମାନ ମାନେ। ହଉଛେ ମିକ୍ସଚର ସେକ୍ସନ୍। ଏଇ ମିକ୍ସଚରଟା ବହୁତ ଭଲ ଆସେ, ତାମିଲନାଡୁ ମିକ୍ସଚର। ଏଇଟା ଗୋଟେ ନେମା କେଁ? ନାଇଁ, ଗାଁଠି। ଏଟା ନୂଆ ଫ୍ଲେଭର ଗୋଟେ। ପାର୍ଲେଜିରୁ ନେଇକରି ଯେତେ କ୍ରାକ୍ ଜ୍ୟାକ୍, ଆଉ ଫେର୍ ହାଇଡ୍ ଆଣ୍ଡ ସିକ୍, ଯେତେ ବିସ୍କିଟ୍ ଅଛେ ନା, ଏଠାନେ ମିଲି ଯାଏସି ଆଭେଲେବଲ୍। ପାର୍ଲେଜିର ବଡ଼ ପ୍ୟାକେଟ୍, ଆମର ଚୋକୋ ପାଏ, ସବୁ ଜିନିଷ୍ ଏଠାନେ ମିଲସି। ଇଭେନ୍ ମେରିଗୋଲ୍ଡ ବଗେରା ବି ସବୁ। Be careful, Devansh. ଏଟା ସ୍ୱାଦର ଏଟା। ନି ଲାଗେ। ନାଇଁ, କେବେ ନାଇଁ ନେଇ। ଏଟା ଗୋଟେ ଟିକେ ସ୍ପାଇସି ଅଛେ, ଏଟା ବାବୁ କେତେ? ଦେଖ କେନ୍ତା ଭଲ। ଟ୍ରେନ୍ ଯିବା ଦେବାଂଶ, ୟାର ଦେଖ, ଓକେ। Why we stop? ହଁ, ହେଲା। ଉତର, ଦେବାଂଶ। ଉତରମା। ଘରକେ ଯିମା। ଇହାଦେ ଆସିଗଲୁ ଆମେ ପୁରା, ଯେତେ ବି ଘିନବାର ଥିଲା, ଆଉ ଦେଖିଥିବେ ଆପଣମାନେ ପୁରା ସବୁ କିଛି ମିଲସି ଏଠାନେ। କେତେଟା ଜିନିଷ୍ ନା ନାଇଁ ମିଲେ କହିପାରମା, ବଟ୍ 99% ଜିନିଷ୍ ନା ମିଲସି ଏଠାନେ। ସବଜି ତ ପୁରା, କୁନ୍ଦ୍ରୁ, କରଲା, ପୋଟଲ, ତାପରେ ଯେ ଆମର ଜହ୍ନି ବଗେରା ସବୁ, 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 ସବୁ ଜିନିଷ୍ ମିଲସି। ତ ହେଟା ହିଁ ଫ୍ରେଶ୍ ଥିଲା ଆଜି। ଆକ୍ଚୁଆଲି କେବେ କେବେ ତାକର୍ ଷ୍ଟକ୍ ଆଏସି, ତ ସେଦିନ ଯଦି ଆପଣମାନେ ଆସିଯିବେ ତ ପୁରା ଫ୍ରେଶ୍ ବାଲା ହିଁ ମିଲସି। ତ ଏବେ ପୁରା ଘିନି କରି ମୁଇଁ ନେଲି ହେଟା। ଶାଗ୍ ମାନେ ଆମର ମୁନଗା ଶାଗ୍ ବି ମିଲସି, ବଟ୍ ବହୁତ ଜ୍ୟାଦା କଷ୍ଟଲି ଥିସି। ହଁ, ହେଟା ହିଁ ଜିନିଷ୍ କି ସବୁ ମିଲସି, ବଟ୍ ଟିକେ ପ୍ରାଇସ୍ ପଏଣ୍ଟରେ ଟିକେ ଅଧିକା ଥିସି, ବଟ୍ ମିଲସି ବୋଲିକରି ବହୁତ ହି ଖୁସି ଲାଗ୍ସି। କେବେ କେବେ ପ୍ରାଇସ୍ ଡ୍ରପ୍ ବି ହେସି କେତେଟା ଜିନିଷ୍‌ର। ପୁଟଲ କେବେ କେବେ ବହୁତ ହାଇ ଥିସି, ବଟ୍ ଆମେ ରେଗୁଲାରଲି ପୁଟଲ ଖାଏସୁଁ, ତ ପୁଟଲର କେବେ କେବେ ଲାଇକ୍ କମି ବି ଯାଏସି, କେବେ କେବେ ଅଧିକା ବି ଥିସି ପ୍ରାଇସ୍‌ଟା। ଆଉ କଙ୍କଡ଼ଟା ମୁଇଁ କେବେ ନି କିନବାର୍, ତ ଥରେ ନ କିନିଥିଲି। କଙ୍କଡ଼ ପୁରା ଅଲମୋଷ୍ଟ ଗୁଟେ $9 କି କେତେ ଗୁଟେ ଥିସି ଗୁଟେ ଆମର ଅଧା କିଲୋକେ, ତ ଅଲମୋଷ୍ଟ 600 କି 700 ଟଙ୍କା। ତ ମୁଇଁ କେବେ ନି କିନବାର୍ ଥିଲି କଙ୍କଡ଼। ତାର ଯେନ୍ କ୍ୱାଲିଟି ବି ନା କେବେ ଭଲ୍ ନାଇଁ ଥିସି। ଆମର ଆଡ଼େ କେନ୍ତା ଗ୍ରୀନ୍ ଗ୍ରୀନ୍‌ଟା ବଢ଼ିଆ ମିଲସି, ହେନ୍ତାଟା ନାଇଁ ଥିସି ଇଠାନେ। ତ ହେଟା ହିଁ ଏବେ ଯାଉଛୁଁ ଗୁଟେ ଜାଗାକେ, ଭୋକ୍ ଲାଗଲାନ, ତ ଟିକେ କାଣା ଖାଏମୁ ଆଉ ଫେର୍ ଆମେ ଘର୍ ଯିମୁ। ଆଜି ଆକ୍ଚୁଆଲି ଅଫିସ୍ ଆୱାର୍ ହିଁ ଆମେ ପଲେଇ ଆସ୍ଲୁ, ୱିକ୍ ଡେଜ୍ ହେ, ତ ଖାଲି। ଖାଲି ଥିଲା ପୁରା, ତ ଆମେ ଆରାମ ସେ ସପିଂ କଲୁ ପୁରା। ବହୁତ ଭଲ୍ ସବଜି ବି ଥିଲା। କେବେ କେବେ ନା ଆଏସୁ ଆମେ, ନା ଭଲଟା ନାଇଁ ଥିସି। ଦେବାଂଶ, ନାଇଁ କର ବାବା, ପ୍ଲିଜ୍ ନାଇଁ କର, ହେଟା ଖରାପ ହେଇଯିବା, ଜାଣିଛୁ ତ। କେବେ କେବେ ନାଇଁ ଥିସି ତ କମ୍ ହିଁ ନେସି, ବଟ୍ ଆଜି ଭଲ୍ ଥିଲା ତ ଟିକେ ଟିକେ ସବୁ ଜିନିଷ୍ ମୁଇଁ ଆଜି ଆଣିଛେ। This one. ଆଜି ଲକିଲି ନା ସାରୁ ପତର ମିଲିଗଲା। ଆମେ ସବୁବେଲେ ଆସୁଁ, ସାରୁ ପତର ଖୋଜସୁଁ। ମୋର୍ ଘରେ ସାରୁ ପତର ଖଟାଟା ନା ବହୁତ ଖିଆ ଯାଏସି। ସ୍ପେଶାଲି ମୋର୍ ହଜବେଣ୍ଡ କେ ନା ବହୁତ ହି ପସନ୍ଦ ତାକୁ ସାରୁ ପତର ଖଟା ଖାଇବାରଟା। ସାରୁ ପତର ଆମର ଯେନ୍ ବେସର ଖଟା କରସନ୍ ଟା ବହୁତ ଭଲ୍ ଲାଗ୍ସି। ମୁଇଁ ନି ଖାଉଥି ଆଗରୁ, ମୋର୍ ଘରେ ବି ନା କମ୍ ବନଉଥିଲେ, ବଟ୍ ମୋର୍ ଶାଶୁ ଘରକେ ଗଲା ପରେ ବହୁତ ଜ୍ୟାଦା ବନାଏସି ତାକର୍ ଘରେ। ଆଉ ତାକର୍ ଫେଭରେଟ୍ ବୋଲିକରି ମୁଇଁ ଯେବେ ବି ଇଣ୍ଡିଆନ୍ ଗ୍ରୋସରୀ ଆସି ନା, ତ ମୁଇଁ ନେଇକରି ଯାଏସି। ଆଜି ବହୁତ ବଢ଼ିଆଟା ମିଲିଯାଇଛେ। ଆଉ ଗୁଟେ, ଦୁଇଟା, ତିନିଟା କେତେ ପତରକେ $1 କେତେ ଗୋଟେ ଥିସି, ମାନେ 70 କି 80 ଟଙ୍କା ଏନ୍ତା ଟାଇପ୍‌ର ଥିସି। ବହୁତ ଜୋରେ ଭୋକ୍ ଲାଗୁଥିଲା, ତ ଆମେ ଇହାଦେ ଗୁଟେ ଜାଗାକେ ଆସିଛୁ ଖାଇବା ଲାଗି। ଛୋଟ ରେଷ୍ଟୁରାଣ୍ଟ ଅଛି ଏଠାନେ, ଆଉ ସେନ ଥାଲି ମିଲସି, ତ ବହୁତ ଟେଷ୍ଟି ଥିସି ତାର ଥାଲିଟା। ଦେବାଂଶକେ ପିଜା ଖାଇବାର ଥିଲା, ତ ତାର୍ ଲାଗି ପିଜା ଆସିଛେ, ଆମର ଲାଗି ଥାଲି। ଆଉ ଏଠାନେ ରହିସୁଁ ନା ୟୁଏସ୍‌ରେ, ତ ଘର୍ ତ ଡେଫିନେଟଲି ଖାନା ବହୁତ ମିସ୍ ହେସି, ବଟ୍ ମୁଇଁ ରାନ୍ଧା ନା ଏତେ ଶିଖିଗଲିନ, କିଛି ନି ଜାଣିଥେ ବିହା ଯେତେବେଳେ ହେଇଥିଲି, ବଟ୍ ଏଠାନେ ବହୁତ ଜିନିଷ୍ ଶିଖିଗଲିନ। ମୋର୍ ହିନ୍ଦୀ ଚ୍ୟାନେଲ୍ ଆପଣ ଦେଖୁଛନ୍ ବେଲେ ତ ଜାନିଥିବେ, ମୁଇଁ ବହୁତ ରେସିପି ସେନୁ ସେୟାର କରସି। ଏନ ବସମା। ଇନ। ହେଁ? ଇନ ବସମା। ଏନ୍ତା ରଖିହେବା କି? ଏନ୍ତା ରଖେ। ହେବା? ଏନ୍ତା ରଖ ନା, ରଖିହେବା। Mama, I want to eat. Yes ବାବା, ତୋର୍ ଲାଗି ଆସିଛେ ଖାନା। I got it. ନାଇଁ ପକା ବେଟା, ନାଇଁ ପକା, ରଖିଦେ, ଇଆଡ଼େ ରଖ। ତ ଇଟା ହେଇଗଲା ମୋର୍ ଭେଜି ଆସିଛେ, ଇଟା ହଉଛେ ସାରୁ ଆସିଛେ, ବାଇଗନ୍ ଆସିଛେ, ବନ୍ଧାକୋବି ଆସିଛେ, ତାପରେ ଫେର୍ କରି ପତ୍ତା ଆସିଛେ। କରି ପତ୍ତା ଏନ୍ତା ପ୍ୟାକେଟ୍‌ରେ ମିଲସି, ଆଉ ଇଟାକେ $1 ଥିସି। ଆଉ ଇଟା ଫେର୍ ଗାଜର ଆସିଛେ, ପୁଟଲ ଆସିଛେ, ଟମାଟୋ ଆସିଛେ, ଜହ୍ନି ଆସିଛେ, ଆଉ ଫେର୍ ଇଟା କାଣା କି ଆମର୍ ଛଚିନ୍ଦ୍ରା ବୋଲସନ୍ କି ସ୍ନେକ୍ ଗର୍ଡ ଯେନ୍ଟା ଆମର୍, ମୂଲା ଅଛେ ଏଠାନେ, ଆଲୁ ଅଛେ, ଗୁଟେ ମାୟା ଆଏସି, ଗୁଟେ ମାୟାକେ ଇଟା ଅଲମୋଷ୍ଟ ଗୁଟେ $2 କେତେ ପଡ଼ସି। ଆଉ ଏଟା ଅଦା ଅଛେ, ଟିକେ ଭେଣି ବି ଅଛେ, ଗୁଟେ ଲାଉ ବି ଅଛେ, ଧନିଆ ପତ୍ତା ଅଛେ, ଆଉ ଏଟା ହଉଛେ ଆମର୍ ସାରୁ ପତର୍ ଆସିଛେ। ଆଉ ଇ ବାଇଗନ୍ ବି ଆସିଛେ, ଲେମ୍ବୁ ଏଟା ଚାରଟାକେ ଟଙ୍କାଟେ ପଡ଼ଲା, $1ଟେ ପଡ଼ଲା। ଏଟା ମିର୍ଚା ବି ଟିକେ ଆସିଛେ।